ଆରେ ମୋର୍ ମଜା ଅଛେ ନା। ହଁ। ଜଙ୍ଗଲକେ ଯିମି ବୋଲିକରି ହେ ପତରାକେ ଯିମି ଯେ, ମୋର୍ କାଲି ନୂଆଟା ବନେଇଛେ। ବୁଝିଲୁ, ସେ ପୁଲିସ ରଖିଦେଇଛେ। ଓ ଦାଦା। ହେ, ଦେଖ, ସୁକରୁ। ସକାଲୁ ସକାଲୁ ବୁଢ଼ା ବୁଢ଼ୀ କାଁ ହେଲା, ଭାଜି କୁଲର ହଉଛେ ବୋ? କବାର୍, କବାର୍, ଯେ ଦୁନିଆ କବାର୍, ମରି ଗଲେ ବି କବାର୍ ନାଇଁ ଯାଏ। ହେଥିର୍ ଲାଗି ଭାଜି କୁଟୁର ସକାଲୁ ହଉଛ? ଓଏ। ହଁ, ହ୍ୟାଲୋ। ଓହୋ। ଘରେ ଅଛେଁ। ତୁଇ ହେଲେ କହେସୁ ଯେ। ହଁ, ପଠେଇଦେମି, ଏଇ ନମ୍ବରରେ ପଠେଇଦେମି। ହଁ, ହଁ। ଓଏ, ମୋ ଦିନର୍ ଇ 10 ବଜେକେ, ହଁ। 12 ବଜେକେ, ଇ 2 ବଜେକେ ଗଲା ଆଉଛେ ମହୁରିଆ ଭାଲୁ। ନାଇଁ ହେଲା ଯେ, ମା ବହେନ ଲୋକ ଗୁଟେ, ତୁଇ ହେଲେ ଝାର ଜଙ୍ଗଲ ଆଡ଼େ ଯାଇକି ପଲେଇ ଆସ ଟିକେ। ଓ, ମୁଇଁ ଆଜ୍ ବାହାରିଆ କବାର୍ ନି କରି, ଶାଗ ବାଗ ନେତେ ତୁଲା ହେଇଛେ। ହଁ, ହଁ। ଆଚ୍ଛା, କିଏ? ଓହୋ, ଠିକ୍ କଥା ଯେ। ଶୁନ୍ ତ, ତମେ ମାନେ ଘରେ ଯେନ୍ ସକାଲ ପାଇଲେ କେଚେର କେଚେର ହଉଛ, ଲୋକ୍ କାଁ ବୋଲୁଛନ୍ ଗୋ? କେଚେର କେଚେର ନି କରେ। ହଁ? ଏ ମାଝି, ହେ କଥା ନି କହେ। ବୁଆ। ଏ ଶୁନ୍ ତ। କହେବେ ନି କେଁ ବୋ? ତମେ ଯେନ୍ ଜଙ୍ଗଲ ବୁଡ଼ି ଯିବାର୍ ଲାଗି କରୁଛ, ମହୁଲ ପତର ଆଁଖି ଯିବାର୍ ଲାଗି ତ କଲ୍ କଲ୍ ହଉଛ, ମହୁଲ ପତର ଆଁଖି ଯାଉଛ ଜଙ୍ଗଲ। ତୁଇ ବି ନି ବେଟି ଯାତୁ କେଁ ବୋ? ତୁଇ ବି ନି ବେଟି ଯାତୁ କେଁ? ମୁଇଁ ହେଟା ପରେ ଆଜ୍ ଯାଉଛେଁ। ହଁ। ମହୁଲ ପତର ସବୁ ଆଁଖି ଦେମି। ହଁ। ଆରୁ ହେ ପତରା ସନି, ହଁ। ଆଜି ପତର, ହେଁ? ଆର୍ ଜଙ୍ଗଲକେ ଧ୍ୱଂସ କରିଦେଇ ପଲେଇ ଆଇମି ବଲ୍। ଜଙ୍ଗଲ ଧ୍ୱଂସ କରିଦେଇ ପଲେଇ ଆଇମି। ବିଶେଷ କମିଟି କରିଛୁ, ହଁ। ଜଙ୍ଗଲକେ ଜୁଗିଛୁ, ହଁ। ଆର୍ ଜଙ୍ଗଲକେ ପରେ ଧ୍ୱଂସ କରି କାଁ ଦଉଛୁ? ହେଟା ଦେବ। ସବୁ ବର୍ଷ ଇ ମହୁଲ ପଡ଼ବାର ସମୟ ହେଲେ ଆମର ଲୋକ୍ ଯାଇ ଜଙ୍ଗଲକେ ଧ୍ୱଂସ କରିଦେଇ ପଲେଇ ଆଉଛନ୍। ତମେ ମାନେ ତ ଯାଉଛ। ହଁ। ମହୁଲ ପତର ଆଁଖି ଯାଉଛ। ହଏ। ଆର୍ ଜଙ୍ଗଲେ ନିଆଁ ଲଗେଇ ଦେଇକି ପଲେଇ ଆଉଛ। ଜଙ୍ଗଲ ପୁରା ଧ୍ୱଂସ ହେଇଯାଉଛେ। ହେଥିର୍ ଲାଗି, ହଁ ଦେ, ଶୁନ, ହେଥିର୍ ଲାଗି ନାଚ୍ ଗାନା ପାର୍ଟି ଗୁଟେ ଆଇଛନ୍। ଆମର ହେ ବରଗଛର ଛକା ଅଛନ୍ ବୋ। ହଏ। ଟିକେ ଟିକେ ଆଇଛନ୍ ବୋଇଲେ। ଖାଲି ତ ଟୁକେ ଟୁକେ ଆଇଛନ୍ ବୋଇଲେ, ବୁଢ଼ା ହେଲୁନ ପରେ ବୋ। ଏ, ବୁଢ଼ା ହେଲେ ହେଲେ ମାଂସ ଭାତ ନାଇଁ ଖାଇ ନା ଖାଇ। ହଁ, ଖାଇବୁ ଯେ, ଟୁକେଲ ମାନେ ଆଇଛନ୍ କି ପିଲାମାନେ ଆଇଛନ୍, ମାନେ କାଣା ବୁଝାବେ ଯେ ପଚରା। ନାଚବା ତ ଦେଖବୁ, ଚାଲ, ଲୋକମାନେ ଡାକି ଆନମା, ଚାଲ। ଆମର ବସ୍ତି ଭିତରୁ ସବକେ ଡାକି ଆନମା, ଦେଖମା, ତାପରେ ବୁଝେଇ ଦେମା। ଯାଇ।